ଜୁହାର, ଜୟ ମା ସମଲେଇ, ଜୟ କୋଶଲ। ସମସ୍ତଙ୍କୁ ସାଙ୍ଗମାନଙ୍କୁ ମୋର୍ ଆମର୍ ଚ୍ୟାନେଲ୍ ସୁମି ଫ୍ୟାମିଲି ଭ୍ଲଗ୍। ଆସୁନ୍, ସମସ୍ତଙ୍କୁ ବହୁତ ସାରା ସ୍ୱାଗତ। ଆଉ ଆଜିର ଭିଡ଼ିଓରେ ଏଇଟା ଦେଖୁନ୍, ମୁଇଁ ଏଇଟା ଯେନ୍ଟା କି ଫଲମୂଲ ଅନା ହେଇଥିଲା ବଜାରରୁ, ଆଉ ଏଇଟା ଥିଲା ଗୁରୁବାର ବଜାରର ସାମାନ ପତର। ତ ମୁଇଁ ଏଇଟା କିନି ସବୁ ତାକେ ସବୁକେ ରଖି ପକଉଛେଁ। ଆଉ ରନ୍ଧାବଢ଼ା ଇହାଦେ ତ ଆପଣମାନେ ଜାନିଛନ୍, ମୋର୍ ଭାଗେ ସମସ୍ତେ ଖାଉଛନ୍, ବେଶୀ ବେଶୀ ଟିକେ ରନ୍ଧାବଢ଼ା କରବାର୍ କେ ପଡୁଛେ। ଆଉ ସଭେ ଅଛନ୍ ବୋଲି ଇଟା ଏତେ ତୁନ୍ ଶାଗ୍ ଅନେଇ କରିଛେଁ, ନା ତ ଆମର୍ ଥିଲେ ଏତେ ତୁନ୍ ଶାଗ୍ ଆନବ ବେଲେ କାଁ କରବ, ଫିକବାର୍ କେ ପଡ଼୍ସି, ଖାଇବାର୍ କେ ତାର୍ ମାନେ। ବେଶୀ ବେଶୀ ଟିକେ ଟିକେ ରାନ୍ଧଲେ ବି ହେଇଯାଏସି, ବେଶୀ କିଛି ରାନ୍ଧବାର୍ ନା ପଡ଼େ। ତ ଦେଖୁନ୍, ଇଆଡ଼େ ମୁଇଁ ଫଲମୂଲ ରଖୁଥିଲି, ଆଉ ଇଆଡ଼େ ମୁଇଁ ଇଟା ତରକାରୀକେ ବି ବନେଇ ଦଉଥିଲି। ତ ଇଟା ମୁଇଁ ବନଉଥିଲି, ଆଲୁ ପୋଟଲର ତରକାରୀ ବନଉଥିଲି। ତାର୍ ପରେ ଇଟା ମୁଇଁ ଚନା ତରକାରୀ ବନାମି। ତ ଇଟା ଅଛି ସବୁ ରନ୍ଧାବଢ଼ା। ଆଉ ଆଜ୍ଞା କହୁଥିଲେ ଶାଗ୍ ଟିକେ ରାନ୍ଧବ ଗରମ ଗରମ, ମୁଇଁ ଶାଗ୍ ଖାଏମି ବୋଲିକରି। ଆଉ ଭାଜି ଶାଗ୍ ଆନିଛନ୍, ତ ତାଙ୍କର୍ ଲାଗି ଶାଗ୍ ବି ମୁଇଁ ଟିକେ ରାନ୍ଧମି। ତ ଇଟା କିଛି ଆପଣମାନଙ୍କର୍ ସାଙ୍ଗେ ପୁରୁଣା ସ୍ମୃତି ଟିକେ ସେୟାର କରିଦେଇଛେଁ, ଯେନ୍ଟା କି ବର୍ଷେର୍ ପରର୍ ଆଘରର୍ ଭିଡ଼ିଓ ଏ। ତ ଗଲା ବର୍ଷ ବାବୁକେ ଏନ୍ତା ଟାଇମ୍କେ 2 ବରସ୍ ହଉଥିଲା, ଆଉ ବାବୁର୍ ବାଲ୍ ଦେଖୁନ୍ କେନ୍ତା ପୁରା ଅଛି। ଆଉ ଇଟା କିନି ଗୁଟେ ଭିଡ଼ିଓରେ ଥିଲା, ଯେନ୍ଟା କି ମୁଇଁ ଆପଣମାନଙ୍କର୍ ସାଙ୍ଗେ ଟିକେ ସେୟାର କରିଦେଇଛେଁ। ଆଉ ଛୋଟ୍ ଛୁଆମାନେ କେତେ ଉତ୍ପାତ୍ ହେସନ୍ ଦେଖବ। ଆଉ ମୋର୍ ପିଲା ନିକେ ବହୁତ ନୁ ବହୁତ ଦୁଷ୍ଟଟିଏ। ତ ଇନ ପାଏନ୍ କେନ୍ତା ଖେଲୁଛେ ଦେଖୁନ୍। ଏଟା ମୁଇଁ ପାଏନ୍ ଗୁଟେ ବୋତଲରେ ରଖିଥିଲି, ତ ଏଟା ପାଏନ୍କେ ତାର୍ ଢାଲି ପକେଇଥିଲା। ଆଉ ହାତ୍ ଧୁଇ ଇଟାକେ ବୁଥି ନଉଛେ। ଇନ ଫିର୍ ପାଏନ୍ ଟିକେ ପିଇ ଦଉଛେ ଆଉ ସେ ଗ୍ଲାସ୍ରେ ପୁସ୍କି ଦଉଛେ। ଆଉ ଛୋଟ୍ ଛୁଆମାନେ ଦେଖବେ, ପୁରା ପ୍ରାୟ ପାନି ଖେଲସନ୍ ଖାଲି ବେଶୀ। ତ ବାବୁ କେନ୍ତା ଟିକେ ଗୁଦଲୁ ଗାଦଲୁ ହେଇଥିଲା ଦେଖୁନ୍। ଆଉ ଇହାଦେ ନେଇକେ ପୁରା କାନ୍ଦି କାନ୍ଦି ଶୁଖିଗଲାନ। ଆଉ ମୁଡ଼ର୍ ବାଲ୍ଟା ବି ମାନେ ଥିଲା ବେଲେ ବହୁତ ସୁନ୍ଦର ଲାଗୁଥିଲା ଦେଖୁନ୍। ଆଉ ଇହାଦେ ମୁଡ଼ର୍ ବାଲ୍ ତାର୍ ନାଇନ, ପୁରା ନାଡ଼ୁ ମୁଡ଼ା ହେଇଯାଉଛି। ଆଉ ଟିକେ ବଡ଼୍ ହେଲେ ନେଇକେ ସବୁ ବଦିଲତିଲ୍ ଯାଏସି। ଆଉ ମତେ ବହୁତ ଜନ୍ କହୁଥିଲେ ତ ଫ୍ରେଣ୍ଡସ୍, ଯେନ୍ଟା କି ବ୍ଲାଉଜର ଡିଜାଇନ୍ ଟିକେ ଦେବ ବୋଲି। ତ ମୁଇଁ ଏଇଟା ମୋର୍, ମାନେ କି ବହୁତ ଦିନୁ ହେଲାନ ମୁଇଁ ଆପଣମାନଙ୍କର ସାଙ୍ଗେ ବ୍ଲାଉଜ ଡିଜାଇନ୍ କିଛି ସେୟାର ନାଇଁ କରିଥି। ବାକି ଆଜି ବହୁତ ବଢ଼ିଆ ଡିଜାଇନଟେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆପଣମାନେ ଦେଖିବେ, ବ୍ଲାଉଜଟା ବହୁତ ବଢ଼ିଆ ଲାଗ୍ବା, ପୁରା ଲେଟେଷ୍ଟ ମଡେଲ୍ ଏ, ଯେନ୍ଟା କି ଦେଖବାର୍ କେ ବହୁତ ନୁ ବହୁତ ସୁନ୍ଦର ଲାଗ୍ବା ଆଉ ପିନ୍ଧଲେ ବି ବହୁତ ବଢ଼ିଆ ଦିଶସି ପ୍ରକାରର ଡିଜାଇନ୍। ତ ମୁଇଁ ଏଇଟା ଦେଖୁନ୍, ମାନେ ପାନ୍ ପତର୍ ଟାଇପ୍ର ଗଲା ପହେଲା କାଟି ଦେଇଛେଁ ଆଉ ଅସ୍ତର କପଡ଼ାକେ ଆଘୁ କାଟିଛେଁ। ତାର୍ ପରେ ମୁଇଁ ଏଇଟା ବ୍ଲାଉଜର ପଛ ଫାଲ୍ ଉପରେ ଚପକଉଛେଁ ଦେଖୁନ୍। ତ କେନ୍ତା ବନବା ଯେ ଦେଖିବିନ୍, ବହୁତ ନୁ ବହୁତ ସୁନ୍ଦର ବନବା। ଆଉ ବହୁତ ଜଣଙ୍କର କମେଣ୍ଟ ଥିଲା, ମାନେ ଆପଣ ବ୍ଲାଉଜ ଡିଜାଇନ୍ ଟିକେ ଦେବେ ବୋଲି। ଆଉ ମୁଇଁ ଏବେ ଏବେ ନ କିନି ମୋର୍ ଅଣ୍ଟା ଟିକେ ପେନ୍ ହେବାର୍ ଲାଗି ନାଇକେ ମୁଇଁ ସିଲେଇ ବେଶୀ ନାଇଁ କରବାର୍। ତ ଯେନ୍ଟା ବି ସିଲେଇଥିଲି ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରି, ଭାବଲି କି ଚାଲୁନ୍ ଆଜି ହେଲେ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରି ପକାସି ବୋଲି। ତ ଏତାକେ ଦେଖୁନ୍, ମୁଇଁ ଅସ୍ତରକେ ପଲଟେଇ ଦେଲି, ଆଉ ଏତାକେ ଉପର ଫାଲୁ ଫାଷ୍ଟରୁ ଆମେ ଗୁଟେ ସିଲେଇ ଦେଇଦେମା ପୁରା ଛାଟ୍ କରି। ଆଉ ବ୍ଲାଉଜ ଯେତେ ଫାଇନ୍ ସିଲା ହେଇଥିସି ନାଇକେ, ଦେଖବାର୍ କେ ବି ଭଲ୍ ଲାଗ୍ସି, ପିନ୍ଧବାର୍ କେ ବି ଭଲ୍ ଲାଗ୍ସି। ଆଉ ଯଦି ସୂତା ମାନେ ଇଏ ହେଇଯାଇଥିବା, କପଡ଼ା ବି ସେଟିଂ କରି ନାଇଁ ବସିଥିବା, ବ୍ଲାଉଜ ପିନ୍ଧବାର୍ ଲାଗି ବି ଭଲ୍ ନାଇଁ ଲାଗେ। ଆଉ ଏଟା ମୁଇଁ ଗୁଟେ ସାଇନିଂ ବାଲା ଗୋଲ୍ଡେନ୍ କପଡ଼ାର ଉପରେ ବନଉଛେଁ, ଯେନ୍ଟା କି ସମସ୍ତେ ସବୁଥି ପିନ୍ଧି ପାରବେ। ତ ଦେଖୁନ୍, ମୁଇଁ ଏଟାକେ ପୁରା ରାଉଣ୍ଡ କରିକରି ପହେଲା ଗୁଟେ ସିଧା ସିଲେଇଟେ ପୁରା ସଫା କରିକରି ଏଟା ଗୁଟେ ସିଲେଇ ଦେଇଦେମି। ତାର୍ ପରେ ଆମେ ଯେନ୍ଟା କି କପଡ଼ା ନେମା ଆଉ ବନାମା। ଦୁଇ ଆଡ଼ୁ ପହେଲା ଅସ୍ତରକେ ଭଲ୍ ଭାବେ ପୁରା ସାଇଜ୍ କରିକରି ଚପକେଇ ଦେମା। ଆଉ ଯେତେ ବି ଏକ୍ସଟ୍ରା କପଡ଼ା ଥିବା ସବୁକେ ବାହାର କରି କରି କାଟିଦେମା ଦେଖୁନ୍। ତ ଆପଣମାନେ କେନ୍ତା ବନାସନ୍ ବ୍ଲାଉଜ୍, ଯେନ୍ମାନେ ବି ଯଦି ଦେଖୁଛନ୍ ମୋର୍ ଭିଡ଼ିଓ, ଆପଣମାନେ ବ୍ଲାଉଜ୍ ବି ନିଜେ ବି ଯଦି ବନଉଛନ୍ ବେଲେ ତ ଜରୁର କମେଣ୍ଟ କରିକି ବତାବେ, ଆପଣମାନେ କେନ୍ତା ପ୍ରକାରର ବ୍ଲାଉଜ୍ ବନାସନ୍। ଆଉ ଯେନ୍ଟା କି ମୁଇଁ ଆପଣମାନଙ୍କର ସାଙ୍ଗେ ଭଲ୍ ଭାବେ ଟିକେ ଭିଡ଼ିଓ ସେୟାର କରି ନାଇଁ ପାରବାର୍, କାଣା ନା ଆମର୍ ଇନୁ ଇହାଦେ ନେଟୱାର୍କ ପ୍ରୋବ୍ଲେମ୍ ଚାଲିଛେ। ଆପଣମାନଙ୍କୁ ବହୁତ ଥର ବତେଇଛେଁ ମୁଇଁ, ଯେନ୍ଟା କି ଆମର୍ ଇନୁ ସବୁବେଲେ ନେଟୱାର୍କ ପ୍ରୋବ୍ଲେମ୍ ହଉଛି। ଆଉ କାଣା କି ମୁଇଁ ବାପାର ଦିହେ ବି ଟିକେ ଭଲ୍ ନାଇଁନ ବେଲେ ମୁଇଁ ହେଥିର୍ ଲାଗି ଭିଡ଼ିଓକେ ଏତେ ଧ୍ୟାନ୍ ନାଇଁ ଦେବାର୍। ତ ମୁଇଁ ଆପଣମାନଙ୍କୁ ଯେନ୍ଟା କି ମୋର୍ ଜନ୍ମାଷ୍ଟମୀ ଭିଡ଼ିଓରେ ବତେଇଥିଲି, ମୋର୍ ବାପାର ଦିହେ ଭଲ୍ ନାଇଁନ ବୋଲିକରି। ତ ସେଥିର୍ ଲାଗି ମା ବାପା ବେଲେ ବଢ଼େଇଟି ଜିନିଷ୍ ଏ, ଯେନ୍ଟା କି ଦୁନିଆରୁ ସବୁ, ମାନେ ସେଇ ଜିନିଷଟା କେଭେ କାହିଁ ନାଇଁ ମିଲେ ଆମକୁ। ଆଉ ବହୁତ ନୁ ବହୁତ ବଡ଼୍ ଜିନିଷ୍ ଏ। ତ ମୋର୍ ମା, ମୋର୍ ବାପା ବେଲେ କିନି ମୋର୍ ଜୀବନ୍ ଏ କହ ତ। ତ ବାପାର୍ ଦିହି ଭଲ୍ ନାଇଁ ଥାଇ ବେଲେ ମୁଇଁ କିନି ଇଟା ଯେନ୍ଟା କି 10 ଦିନ୍ 12 ଦିନ୍ ହେଇଗଲାନ, ଆପଣମାନକର୍ ସାଙ୍ଗେ ମୁଇଁ ଭଲ୍ ଭାବେ ଭିଡିଓକେ ସେୟାର୍ ନାଇଁ କରିଥି। ବାକି ବାପା ଯେତେ ଦିହି ତାକର୍ ଭଲ୍ ନାଇଁ ଥାଇ ନାଇଁ କେଁ, ଇହାଦେ ଟିକେ ଭଲ୍ ଲାଗଲାନ ତାକୁ। ତ ଇହାଦେ ମତେ ବି ଟିକେ ଭଲ୍ ଲାଗଲା, ବାପାକେ ଭଲ୍ ଲାଗଲା ଯେ, ଯେନ୍ଟା କି ମୁଇଁ ଆପଣମାନକର୍ ସାଙ୍ଗେ ଟିକେ ଭିଡିଓ ବି ସେୟାର୍ କଲି। ଏଇଟା ଦେଖୁନ୍। ତ ପହେଲା ଦେଖୁନ୍, ମୁଇଁ ବ୍ଲାଉଜ୍‌କେ ସିଲେଇ ଦେଲି। ତାର୍ ପରେ ମୁଇଁ ଏଇଟା ଗୁଟେ ଏକ୍ସଟ୍ରା କପଡ଼ା ନେଇଛେଁ, ଯେନ୍ଟା କି ବ୍ଲାଉଜ୍‌ର ଏକ୍ସଟ୍ରା କପଡ଼ାଟା, ମାନେ ଲମ୍ବା ଚଉଡ଼ା, ଚଉଡ଼ା ଅଛି ଆମର 4 ଇଞ୍ଚ ଆଉ ଲମ୍ବା ଥିଲା 8 ଇଞ୍ଚ। ତ ଏଟାକେ ମୁଇଁ ମୁଡ଼ି କରି ପଲଟେଇ କରି ଏଇଟା ଦେଖୁନ୍ ସିଲେଇ କରିଦେଲି। ଆଉ ଯେନ୍ଟା କି ଚାର୍ ଖୁଟିଆ ଗୁଟେ ପକେଟ୍ ଟାଇପ୍‌ର ବନବା। ତ ଏଟାକେ ଆମେ ଭଣ୍ଟା ଆଡ଼ୁ ଏନ୍ତା ଗୁଟେ ସିଲେଇ ମାରିଦେମା ମୁଡ଼ି କରି। ତ ଇଟାକେ ଆମେ ବନାମା ଯେନ୍ଟା କି ଆମର୍ ବଟରଫ୍ଲାଏର ପ୍ରଜାପତି ଟାଇପ୍‌ର। ତ ଇଟାକେ ମଝି ମଝି ପୁରା ଆମେ ଗୁଟେ ସୁଜି ସୂତାରେ ପୁରା ବାନ୍ଧି କରି ଗୁଟେ ଟିପ୍ ମାରିଦେମା। ତ ଏଟାକେ ମୁଇଁ ଦେଖୁନ୍ ପହେଲା ହାତେ ଦୁଇଟାକେ ସମାନ ରଖିଦେମି, ଆଉ ତାର୍ ପରେ ସମାନ ହିସାବେ ପୁରା ସୁଜିକେ ମଝାନୁ ଏକା ଟିପ୍ ମାରମା। ତ ଯେନ୍ଟା କି ଆମର୍ କେତେ ସୁନ୍ଦର ଦିଶବା। ଦେଖୁନ୍, ମୁଇଁ ହେନୁ ଆପଣମାନଙ୍କୁ ଦେଖେଇ ଦେଇଛେଁ ମୁଇଁ କେତେ ଇଞ୍ଚ ନେଇଛେଁ ଯେ। ଦେଖୁନ୍, ଇ ହିସାବେ ଆମେ ଏନ୍ତା ଗୁଟେ ସୁଜିରେ ଆମେ ଟିପ୍ ମାରିଦେମା। ତ ଏନ୍ତା କରି କରି ଟିପ୍ ମାରିଲେ ନାଇଁ କେଁ କେତେ ସୁନ୍ଦର ବନବା ଦେଖିବେ। ତ ଇତାର୍ ଉପରେ ଆପଣମାନେ ଚାହେଲେ କିଛି ବି ଲଗେଇ ପାରବେ, ବଟମ୍ ଚାହେଲେ ଲଗେଇ ପାରବେ, କପଡ଼ାର ଫୁଲ୍ ବି ଯଦି ଅଲଗାଟା ପ୍ରକାର କିଛି ଦେମି ବୋଲଛନ୍, ଦେଇପାରବେ। ତ ମୁଇଁ ଇନୁ ଦେବାର ଅଛେ ବଟମ୍ ମତେ। ତ ଇନୁ ଦେଖୁନ୍, ମୁଇଁ ଇତାକେ ଏନ୍ତା ରସିରେ ଗୁଡ଼େଇ କରି ନେଇକେ ପୁରା ବହୁତ ବଢ଼ିଆ ହିସାବେ ଆମେ ଦେଖୁନ୍ କେତେ ସୁନ୍ଦର କରି ମୁଇଁ ଏଇଟା ବନେଇଦେଲି ଯେ। ତାର୍ ପରେ ଆମେ ନେଇକେ ଟିକେ ଲମ୍ବା କପଡ଼ା ନେମା, ଯେନ୍ଟା କି 7.5ରୁ 8 ଇଞ୍ଚ ପାଖାପାଖି ଲମ୍ବା ଥିବା ଆଉ 1.5 ଇଞ୍ଚ ତାର୍ ଚଉଡ଼ା ଥିବା। ତ ଯେନ୍ଟା କି ଭି କଟ୍ ଟାଇପ୍‌ର ହେଇଥିବା, ତଲକି ଟିକେ ସେନ୍ତା ସେପ୍ ଦେଇଦେମା। ତାର୍ ପରେ ଦେଖୁନ୍, ମୁଇଁ ଗୁଟେ ଏଇଟା ସିଧା ସିଲେଇ ମାରିଦେଲି, ଆଉ ଏଟାକେ ମୁଇଁ କଇଁଚି ନ ପଲଟେଇ ଦେମି। ଆପଣମାନେ ଚାହେଲେ ସୁଜିରେ ବି ପଲଟେଇ ପାରବେ, ବାକି ନା ମୁଇଁ ଏଇଟା କଇଁଚି ନୁ ପଲଟେଇ ଦେଇଛେଁ। ଦେଖୁନ୍, କଇଁଚି ଲଗେଇଦେଲି ଆଉ ଇଆଡ଼ୁ ମାନେ ଯେନ୍ଟା କି ତାର୍ ଧାର୍ ଆଡ଼ୁ ମୁଇଁ ଉଲ୍ଟେଇ ଦଉଛେଁ ତାହାକେ। ଆଉ ଏନ୍ତା କରି କରି ଆମେ ଦୁଇଟା ବନେଇ ପକାମା କପଡ଼ା। ଆଉ ଇଟାକେ ଆମେ ଫୁଲ୍ କି ଇନୁ ଯେନ୍ଟା କି ଆମେ ଜଏଣ୍ଟ କରି ପାରମା। ତ ତାର୍ ଯେନ୍ଟା କି ଉପର୍ ସାଇଡ୍ ଦେଖୁନ୍, ମୁଇଁ ଏନ୍ତା ଫେର୍ ମୋଡ଼ି କରି ଇନ ସିଲେଇ ଗୁଟେ ଦେଇ ଦଉଛେଁ, ଯେନ୍ଟା କି କ୍ଲୋଜ୍ କରବାର୍ ଲାଗି। ଆଉ ଏନ୍ତା ଡବଲ୍ ବନେଇଦେଲା ପଟି, ଡବଲ୍ ପଟିକେ ଉପରେ କ୍ରସ୍ ପଟି କରିଦେମା ଆଉ ଯୁଡ଼ିଦେମା। ତାର୍ ପରେ ଆମେ ଫୁଲ୍‌କେ ସିଧା ଡାଇରେକ୍ଟ ଇନୁ ଲଗେଇଦେମା। ଆଉ ଇନୁ ଲଗେଇ କରି ଆମେ ଗୁଟେ ବଟମ୍ ଦେଇଦେମା। ତାର୍ ପରେ ଆମେ ବ୍ଲାଉଜ୍‌ରେ ଲଗାମା। ତ ବ୍ଲାଉଜ୍‌ରେ ଆପଣମାନେ ଚାହେଲେ ଲେସ୍ ଚାହେଲେ ଲଗେଇ ପାରବେ, ଆଉ ଯଦି ନର୍ମାଲି ଲେସ୍ ବି ନାଇଁ ଲଗେଇ ପାରବେ, ଆପଣମାନେ ପ୍ଲେନ୍‌ରେ ବି ବନେଇ ପାରବେ। ତ ମୁଇଁ ତାର୍ ଭାଉଁରେ ଟିକେ ଟିକେ ସବୁଆଡ଼େ ମୁଇଁ ଗୋଲ୍ଡେନ୍‌ର ଲେସ୍ ହିଁ ଦେଇ ଦେଇଛେଁ। ତ ଦେଖୁନ୍, ଇ ହିସାବେ ମୁଇଁ ଏଇଟା ଗୁଟେ ହ୍ୱାଇଟ୍ ମାନେ ସିମେଣ୍ଟ କଲର୍‌ର ବଟମ୍ ଏ, ତ ଏଟାକେ ମୁଇଁ ଇନୁ ଟିପିଦେଲି ବଟମ୍‌କେ, ଆମେ ଏଇଟା ବ୍ଲାଉଜ୍ ଉପରେ ଚପକାମି। ତ ସାଙ୍ଗମାନେ, ଆପଣମାନଙ୍କୁ ବ୍ଲାଉଜ୍ ଡିଜାଇନଟା କେନ୍ତା ଲାଗଲା, ଜରୁର କମେଣ୍ଟ କରିକରି ବତାବେ। ଯଦି ଭଲ୍ ଲାଗିଥିବା, ଲାଇକ୍‌ଟେ କରବାର୍ ଲାଗି ନାଇଁ ଭୁଲବେ। ଆଉ ବ୍ଲାଉଜ୍ ଆପଣମାନେ ନିଜେ କିଏ କିଏ ଘରେ ବନାସନ୍, ଜରୁର କହେବେ, କମେଣ୍ଟ କରିକରି ବତାବେ। ଆଉ ଆମେ ନା ଘରେ ଲେଡ଼ିଜ୍ ମାନେ ସବୁବେଲେ କିଛି ନା କିଛି କାମ୍ କରବାର୍ କଥା, ଯେନ୍ଟା କି ଦେଖୁନ୍, କିଛି ଯଦି କାମ୍ କର୍ମା ମାନେ କି ନିଜର୍ ହାତେ ବି ଦୁଇ ପଇସା ହେସି, ତାର୍ ପରେ ଆମକୁ କାହାକେ ହାତ୍ ପତାବାର୍ ନାଇଁ ପଡ଼େ, ଆଉ ନିଜର୍ କାମ୍ ନିଜେ ଭଲ୍ ଭାବେ କରି ବି ପାରବେ। ଯେନ୍ଟା କି ଆପଣମାନଙ୍କୁ ମୁଇଁ ଆଜ୍ ବତଉଛେଁ। ଦେଖୁନ୍, ମୁଇଁ ଗୁଟେ ଯେନ୍ଟା କି ସିଲେଇ କରୁଛେଁ। ଦେଖୁନ୍, ସିଲେଇର ଲାଗି ମତେ କିଛି ପ୍ରୋବ୍ଲେମ୍ ନାଇଁନ। ମୁଇଁ ମୋର୍ ହିଁ ସିଲାସି, ତାର୍ ପରେ କଷ୍ଟମର୍‌ର ବି ବ୍ଲାଉଜ୍ ହିଁ ବନାସି। ତାର୍ ସାଙ୍ଗେ ସାଙ୍ଗେ ଦେଖୁନ୍, ସିଲେଇ ଯେନ୍ ମୁଇଁ ପାଞ୍ଚ ଲୋକର୍ କରସି, ମୋର୍ ପକେଟ୍ ମନି ବି ବାହାରି ଯାଏସି, ମୋର୍ ଟାଇମ୍ ପାସ୍ ବି ହେଇଯାଏସି। ଛୁଆମାନଙ୍କୁ ଦେଖିକରି, ଘର୍ ପରିବାର୍ ଦେଖିକରି ନେଇକେ ମୁଇଁ ମୋର୍ ଟାଇମ୍‌କେ ଆପେ ମୁଇଁ ଇନ ଟାଇମ୍ ମ୍ୟାନେଜ୍ କରି କରି ମୁଇଁ କାମ୍ ବି କରିପାରସି। ଆଉ ଯେନ୍ଟା କି ଗୁଟେ କାମ୍‌ରେ ଯଦି ବିଜି ରହେମା ନେଇକେ, ଦୁନିଆର କେବେ ବି ନାନାଦି ଚିନ୍ତା ନା ଆସେ। ନିଜର୍ ହିସାବେ ନିଜେ ରହେବ, ନିଜର୍ ହିସାବେ ନିଜେ ଖାଏବ। ଆଉ କାହାରି ଯେନ୍ଟା କି କହେସନ୍ ଯେ ପାଞ୍ଚେ ପର ମନ୍ଦ, ତା ମନ ପାଞ୍ଚନ୍ତି ଗୋବିନ୍ଦ। ବେକାର୍ ଯଦି ଚୁପଚାପ୍ ରହେବେ ନେଇକେ, ଦୁନିଆର୍ ନାନାଦି କଥା ମୁଡ଼କେ ଢୁକସି। ଆଉ ବେକାର୍ ମାନେ ଲୋକର୍ କିଛି ମାନେ ଇଏ ଚୁପ୍ରା ଯେନ୍ କହେସନ୍, ହେନ୍ତା କରି କରି ଲୋକର୍ ଟାଇମ୍ ଯାଏସି। ତ ହେ ସବୁ ଜିନିଷ୍ ମତେ ପସନ୍ଦ ହିଁ ନାଇଁ ଲାଗେ। ତ ଇନୁ ମୋର୍ ପିଲା ମେହେନ୍ଦି ମାଖୁଛେ, ଦେଖୁନ୍, ଦୁକାନେ ଅଛି, ଆପଣମାନଙ୍କୁ ଦେଖେଇ ନେଲା କେନ୍ତା ମେହେନ୍ଦି ଲଗଉଛେ ଯେ। ଆଉ ଇଟା ମୁଇଁ ହାତ୍ର ଡିଜାଇନ୍ ବନାବାର ଥିଲା, ତ ହେଇ ବ୍ଲାଉଜ୍ର ଏକା ହାତ୍ ଡିଜାଇନ୍ ମୁଇଁ ବନଉଛେ। ଦେଖୁନ୍, ଇଟାକେ ମୁଇଁ କପଡ଼ାକେ 2.5ରୁ 3 ଇଞ୍ଚ ସମାନ କରି କରି କାଟି ଦେଇଛେଁ, ଚାର୍ ଖୁଟିଆ କରିକି। ତାରପରେ ଦେଖୁନ୍, ମୁଇଁ ଏଟା ଯେନ୍ କୁଟି କପଡ଼ା ନିଆ ପଡ଼ିଥିସି କେଁ, ସେଟାକେ ଛୋଟ୍ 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 କୁଟି କରି କରି କାଟି ଦେଇଛେଁ। ଆଉ ଇନ ମୁଇଁ ହାତେନୁ ଗୋଲ୍ ଗୋଲ୍ କରି କରି ମୁଇଁ କପଡ଼ାର ମଝିରେ ଦେଇ ଦେଇଛେଁ। ଆଉ କପଡ଼ାର ମଝିରେ ଦେଇକରି ମୁଇଁ ରସିରେ ମାନେ ଚୁଟି ବାଗିର୍ ବାନ୍ଧି ଦେଇଛେଁ। ତ ଇଟାକେ ମୁଇଁ କେନ୍ତା ବନାମି, ହାତେ ଲଗାମି, ଦେଖୁନ୍। ପହେଲା ମୁଇଁ ବ୍ଲାଉଜ୍ର କପଡ଼ାକେ ନେକେ ଗୁଟେ ପୁର୍ ମୁଡ଼ି ଦେଇକରି ମୁଇଁ ଇନ ମୁଇଁ ସିଲେଇଟେ ପକେଇଦେମି। ତାରପରେ ଅସ୍ତରକେ ବି ହେଇ ହିସାବେ ପକେଇଦେମି। ଆଉ କପଡ଼ାର ମଝିରେ ଆଉ ଅସ୍ତରର ଯେନ୍ ମଝି ରହେବା ନେଇକେ ଆମର୍ ସବୁ ଯେନ୍ ବୁଟି ବୁଟି ଲଗାମି, ସେଟାକେ ମୁଇଁ ଲଗେଇଦେମି ପହେଲା। ତାରପରେ ମୁଇଁ କପଡ଼ାର ଉପରେ ଅସ୍ତରକେ ଚପକେଇଦେମି। ତ କପଡ଼ାର ଯେନ୍ ରହେବା ନେଇକେ ହାତଟା, ମାନେ ସେ ବୁଟି ବୁଟିଟା ଭଣ୍ଟାକି ନାଇଁ ବାହାରେ କି ଝନେ କେନ୍ତା ଲାଗିଛେ ଯେ ଜାନି ବି ନାଇଁ ପାରେ, ପୁରା ଫାଇନ୍ ଦିଶବା ଯେନ୍ଟା କି। ତ ଦେଖୁନ୍, ଅସ୍ତରକେ ବି ଦେଇଦେଲି, ହେନ୍ତା ସିଲେଇ ଦେଲି, ଆଉ ଉପର ହାତକେ ବି ହେନ୍ତା ସିଲେଇ ଦେଲି। ତାର୍ ଉପରେ ମୁଇଁ ଇନ ଦେଖୁନ୍, ହାତର ଉପରେ ବୁଟି ବୁଟିକେ ମୁଇଁ ଇନ ଚପକେଇ ଦେମି। ଇତାର୍ ଉପରେ ମୁଇଁ ଅସ୍ତରକେ ଲଗେଇଦେମି। ତ ଇ ହିସାବେ ମୋର୍ ବ୍ଲାଉଜର ହାତ୍ ଡିଜାଇନଟା ପୁରା ଫାଇନାଲି ରେଡ଼ି ହେଇଯିବା। ତ ଇନୁ ଚାହେଲେ ଆପଣମାନେ ଉପର ଫାଲେ ଲେସ୍ ବି ଦେଇପାରବେ, ଆଉ ଯଦି ପ୍ଲେନ୍ ବି ବନାବାର୍ ଲାଗି ଚାହେବେ ବେଲେ ବି ଭଲ୍ ଦିଶସି। ଦେଖୁନ୍, ଏଟା କେନ୍ତା ରହେଲା, ମୁଇଁ ତାକେ ଫିନିସିଂ କରି କରି ଟିକେ କାଟିଦେମି। ତାରପରେ ମୁଇଁ ଏଟାକେ ଏତାର୍ ଉପରେ ସମାନ କରି କରି ଅସ୍ତରକେ ଏକା ଏତାର୍ ଉପରେ ଦେଖୁନ୍ କେନ୍ତା ବଢ଼ିଆ ସେ ଚପକେଇ ଦେମି। ତ ଫାଇନ୍ ହେଇଗଲା, ଉପର ଆଡ଼ୁ ବି ଫାଇନ୍ ଆଉ ତଲ୍ ଫାଲୁ ବି ଫାଇନ୍। ତ ଆମର୍ ବ୍ଲାଉଜର ହାତ୍ ପିନ୍ଧବାର୍ ଲାଗି ବି, ବ୍ଲାଉଜଟା ପିନ୍ଧବାର୍ ଲାଗି ବି ଭଲ୍ ଲାଗ୍ବା, ଦେଖବାର୍ ଲାଗି ବି ସୁନ୍ଦର ଲାଗ୍ବା। ଇ ହିସାବେ ମୋର୍ ବ୍ଲାଉଜଟା ଆଜି ରେଡ଼ି ହେଇଗଲା। ତ ଇଟା ଥିଲା ଆଜିର ମୋର୍ ବ୍ଲଗ୍। ଆପଣମାନଙ୍କୁ କେନ୍ତା ଲାଗଲା ଏଟା ଯେ ମତେ ଜରୁର କମେଣ୍ଟ କରିକିରି ବତାବେ। ବ୍ଲାଉଜ ଡିଜାଇନ, ବ୍ଲାଉଜର ହାତ୍ ଡିଜାଇନ ଦେଖୁନ୍, ପରଫେକ୍ଟ ହେଇଗଲା, ଆମର୍ ହାତଟା ରେଡ଼ି। ଏଟାକେ ଆମେ ବ୍ଲାଉଜରେ ଚପକାମା ଆର୍